ରହ ଗା। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ। Most welcome to my new vlog. ଆରୁ ଆମେ ଯାଉଛୁଁ ଏଇଟା ବେଲେ ଭିଡ଼ିଓ ଗୋଟେ ସୁଟିଂ କରବା ଅଛେ। ଆରୁ ଇଆଡ଼େ ଆସିଛୁଁ ବୋଲ ତ। ଆରୁ ଏଇଟା ଖୁବ୍ ଦିନ, ପୁରାପୁରି ଖୁବ୍ ଦିନ ପରେ ଗୋଟେ ଭ୍ଲଗ୍ ଆସିଛେ। ଆରୁ ଏଇଠି ହେଇଗଲା ବୋଧେ 2 ସପ୍ତାହ ପରେ ଲାଗୁଛେ, 2 ସପ୍ତାହ କି 3 ସପ୍ତାହ। ଆରୁ ଦେଖୁଛ କି ଏଇଟା ସବୁ ଆସିଛୁଁ, ଏଇଟା ଘୁଲିଜାମ୍ ଖେମୁ ବୋଲିକରି ମାନେ ଆସିଛୁ। ନାଇଁ ରେ। ନୁନ୍ ମରି ଜାନିଛ କି ନି କା? ନାଇଁ ଆନବାର୍ ନା କାଏଁ? ତମେ ଆନିଥିବ। ନାଇଁ ଆନେ। ନାଇଁ। ଆରୁ ଇଆଡ଼େ ବେର୍ ମାନେ ଅଛେ ଦେଖ। ଗୋଟେ କେଇଥିର ଭାଗି। ଗାଁ ଗହଲି ଆଡ଼େ ଏନ୍ତା ଥିସି ବେର୍। ଆରୁ ଆମେ ଯାଉଛୁଁ ଏଇଟା ଘୁଲିଜାମ୍ ଖେମୁ ବୋଲିକରି ମାନେ ମତେ ଡାକଲେ। ତ ମୁଇଁ କ୍ୟାମେରା ଧରିକରି ପଲେଇ ଆଇଲି, ଭିଡ଼ିଓ ଗୋଟେ ବନାମୁ ବୋଲିକରି। ତ ଚାଲ ଯିମା, ବନାମୁ। ଆରୁ ଦେଖ, ଇଆଡ଼େ ଗୋଟେ ଗଛ ଅଛେ, ଆମ୍ କେତେ ନି କେତେ ଅଛେ। ମୁଇଁ ଦେଖେଇଦେମି ପାଖ୍କେ ଗଲେ। ଆମର୍ ଆଡ଼େ ଆମ୍ ନି ସରବାର୍ ତାଲି ବଲ ତ। ସବୁଆଡ଼େ ବେଲେ ଏନ୍ତା ଛୋଟ୍ ଗଛ୍ ମାନେ ତ ସରିଯାଇଛେ, ଯେନ୍ଟାକି ଛୋଟ୍ ଆମ୍ ମାନେ ହେସି। ଆରୁ ଯେନ୍ଟା କମଲି ଆମ୍ ମାନେ ଟିକେ ନି ସରବା ବଲ ତ, ଆର୍ ଯେନ୍ଟା ସେ ଜଲ୍ଦି ପାଚ୍ସି, ହେଟା ମାନେ ସରିଗଲାନା। ଆଉ ଇଆଡ଼େ ଆମେ ଖଜୁର୍ ଖେଇ ବି ଦିନେ ଆସିଥିନୁ, ଇ ସାଇଡ୍କେ ବଲ ତ। ଆଉ ଇଆଡ଼େ ସବୁ ଗଛ୍ ମାନେ ଆମର୍ ଇଆଡ଼େ ଅଛେ। ସବୁ ଗଛ୍ ବେଲେ ଘୁଲିଜାମ୍, ତାପରେ ଆମ୍, ଖଜୁର୍, ହେନ୍ତା ଅଛେ ନା ବଲ ତ। ଆର୍ ସେ ଗଛ୍ ଦେଖେଇ ଦଉଛେ ତମକେ, ଆମ୍ ଗଛ୍। ହଉ, ଇନେ ଦେଖ, ଆମ୍ କେତେ ନି କେତେ ଅଛେ। ଇନଟା ଭାଗ୍ ନି ହେବାର୍ ତାଲି ବଲ ତ। ଦେଖ, କେତେ ନି କେତେ ଅଛେ। ରଥଯାତ୍ରାକେ ସବୁ ବିକା ଯିବା ବଲ ତ, ଏବେ ରଖା ହେଇଛେ ଏଇଟା। ସବୁ ସବକଟା ରଥଯାତ୍ରାକେ ସରି ଯାଏସି ନା କେନ୍ତା, ତ ସେବେଲେ ସେମାନେ ବିକବା ବେଲେ ଅଧିକ ପଇସା ପାଇବେ, ଆର୍ ଏବେ ବିକବା ବେଲେ ଖୁବ୍ ରେଟ୍ କମ୍ ଯିବା। ଆର୍ ଆମର୍ ବାବୁ ମାନକେ ଆନିଥିନି ଦୁଇଟା, ଦେଖ କହୁଛନ୍ ରେ ଗୁଟେ। ଆରେ ଏବାଟେ ହେଟା ଲାଇଟ୍ ଗୁଟେ ଆନୁଛେ, ଘୁଲିଜାମ୍ ଝାରମୁ ବୋଲି କରି, ଲମ୍ଭା ଲାଇଟ୍ ଗୁଟେ। ଆରୁ ମୋର୍ ଭେଜ୍ ଦେଖ କେନ୍ତା ବାନ୍ଧିଛେ। ସାର୍ଟ ଗୁଟେ ଆନିଛେ, ଚେଞ୍ଜ କରମୁ ଭିଡ଼ିଓ ବନାମୁ ବୋଲି କରି। ଗାଇସ୍ ଦେଖ, ଏଇଟା ଆମର୍ ଲାଇଟ୍ ଗୁଟେ କେନ୍ତା ଆନିଛେ ଦେଖ। ଏ ଦେଖ, ଏଇଟା ଘୁଲିଜାମ୍ ଝାରବାକେ। ଆରୁ ଆମର୍ ବାବୁ ଆନୁଛେ ଜାଲ୍, ଇନା ବେଲେ ଏନ୍ତି ଧରମୁ। ଛିନମୁ। ଛିନମୁ। ଆର୍ ବେଲେ ତଲେ ପଡ଼ଲେ ବିଲି ଯାଏସି କେନ୍ତା, ତ ସେଥିର୍ ଲାଗି ଦେଖୁଛ କି ନି? ଏଇ, ମାର୍ ନି ଲାଗବ। ଚାଲ, ଚାଲ। ଆର୍ ଇଆଡ଼େ ଗୁଟେ ବେର୍ ଅଛି। ଶାଗ୍ ଡାଲ୍ ବୋଇଲେ ଆମର୍, ହେଁ? ଡାଲ୍ କାଁ କରବୁ? ଛେଲ୍ ଆନିଛେ ବୋଇଲେ ଚରା। ଆର୍ ଆମର୍ ଗାଁ ଗହଲି ଆଡ଼େ ଦେଖ, ଏନ୍ତା ବେର୍ ମାନେ ଅଛି, ଆମର୍ ନେ ବି ଅଛି ବଲ ତ। ଏନ୍ତା ବେର୍ ବେଲେ ଆମ ଗାଁ ଗହଲି ନେ ଖୁବ୍ ଦେଖା ପାଇବ, ଏନ୍ତା ଚାଲ୍ ବେର୍। ଚାଲ୍ ବେର୍ ବଲ ତ। ତ ଫାଇନାଲି ଖେତି ଗନୁ ଆମର୍ ଘୁଲିଜାମ୍ ଗଛ୍, ଘୁଲିଜାମ୍ ଗଛ୍। ଏ ଦେଖ। ସରି, ଏ ଦେଖ ରେ, କୁତକ ସୁଲେ। ପାଖେ ପାଖେ ଅଛେ ନା ଇ ବର୍ଷ? ଏ ଦେଖ, କେତେ କେତେ ଫଲିଛେ। ଦିଶୁଛେ କି ନି ଯେ ବଲ ତ, ମୋକେ ତ ନି ଦିଶବାର୍। ଖରା କରି ଦଉଛେ। ଏ ଦେ ପାଚିଛେ ବଲ ତ। ଜଣା ଏକା ନି ପଡ଼ବା ନା, ପାଚିଛେ, ଖୁବ୍ ପାଚିଛେ। ଜାଲ୍ ଧର ରେ। ଦେଖୁଛ କି ନି? ଜାଲ୍ ଧରୁଛ ତ ଏବେ ଝାରବା ଲାଇଟ୍ ନା। ଲାଇଟ୍ ଗୁଟେ ବି ହେନ୍ତା ପ୍ରକାର ଆନିଛେ। ଇଏ ଆମର ମଶାରୀ ଜାଲ୍ ଯୋ ଚିରି ହେଲାନ। ଏ ମଶାରୀ ଜାଲ୍ ଚିରି ହେଲାନ। ଘୁଲିଜାମ୍ ଗିରି ଗିରି। ଘୁଲିଜାମ୍ ଛିନି ଛିନି ହେବା। ଢୁଲି କରି ନି ଭାଗବା କେନେ? ଖାଲ୍ କରି ଦିଅ ଆଡ଼େ। ଢୁଲି କରି ଭାଗବା ରେ। ଧରେ, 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 ଧରେ। ଟିକେ ଲୁଜ୍ କର ଏଟା, ଲୁଜ୍ କର ଟିକେ। ଲୁଜ୍ କରା ହବା। ଗୁରୁର ଆଜ୍ଞା କେ ଅବଜ୍ଞା କରବାକେ ବଲେ। ଗୁରୁର ଆଜ୍ଞା ନା ଚନ୍ଦ୍ର ସୂର୍ଯ୍ୟ ଆତଯାତ ହଉଛେ ଆରୁ ଗୁଲାପଜାମ ଗୁଟେ ନି ହେବାକେ ବଲେ। ଗୁରୁର ଆଜ୍ଞା ଥି ଅବଜ୍ଞା ନି କରେ। ହେ ଦେଖ, ଦେଖ, ଲାଇଟ୍ ଲଗେଇ କରି ଝାରି ଦେଇ ଯାଇଛନ୍। ସିଧା କର ବେ, ଯେନ୍ ଲଗେଇ ଥିଲ ସିଧା କର। କାଁ ହଉଛ ବା ତମେ? ଏ ଖାଇବା ଯେନ୍ତା ହେଇଯାଉଛି ବାବୁ ମା। ଗୁଟେ ପଲେ ଗୁଟେ ଖେଇ ଦଉଛନ୍ ନା। ଫ୍ରେଣ୍ଡସ୍, ଆମର ଦେଖ, ଟେକ୍ନିକାଲ ବୁଦ୍ଧି ଲଗେଇ କରି ଏତ୍କି ଝାରି ଦେଲୁ ନା, ନାଇଁ ଦିଶବା। ଆ ଦିଅ, ହନେ ଦିଅ, ହନେ ଦିଅ। ଏତ୍କି। ବୋଇଲେ ବନେ ଝାରି ଦେଲୁ ନା ବୋଲ ତ, ଖାଇବାର ହେତ୍କି। ଆର୍ ତଲେ ଅଧା ପଡ଼ି ପଡ଼ି କରି ଡ୍ୟାମେଜ୍ ହେଇଯାଇଛେ। ସେଟାକେ ମୁଇଁ ଉସୁରଛେ ନା ବୋଲ ତ। ଦେଖ। ଟିକେ ଟିକେ ଧୁଇଲ୍ ଲାଗିଛେ। ଖାପେ ଖାପେ ଖେଇ କରି ଫିକି ଦେବାଟା। କରସି ଜଲଦି। ଫ୍ରେଣ୍ଡସ୍, ଏଇଟା ଦେଖୁଛ କି ନି, ଝାରି ଦେନୁ ଆର୍ ସବୁ ଲୋକ୍ ବସିଛ, ମାତ୍ର ନୁନ୍ ମରିଚ ନି ଆନି ବୋଲ ତ। ଖେଇ ଦେ ମାନେ ସବୁ ଭରସି ଜଲଦି। ଆର୍ ଆମର ଆଜ୍ଞା ଗୋଟେ ବାଟେ ନି ଦିଶବାର ନା ହୋ ତମେ। ନି ନା, ଝାକାସ୍ ନି ନା। ଆର୍ ଇଆଡ଼େ ସବୁ ଖଉଛତ୍ ଖାଲି। ଆର୍ କାଣା କରବେ ନାଇଁ କାଁ? ସରେଇ ଦେଲେ ନା ବାବୁ? ହଁ। ଘରେ ନେବି, ଘରକେ ନେବି। ଗାଇସ୍, ଦେଖ, ସରେଇ ଦେନା, ଆମର ବାବୁ ମାନେ ତ ଖୁବ୍ ଖେଇ ଦେନେ କି ନି। ଜିଭ୍ କରି ଦେଖ, ତୋର କରି ଦେଖ। ସବୁ ନୀଲି ନୀଲି ହେଇଯାଇଛେ। ତ ଏଇଟା ଗୁଲାପଜାମ ଖେଇକରି ଘର୍ ନେଇକରି ଦେଖୁଛ କି ନି, ସବୁ ଲୋକ୍ ଇଟା ଯାଉଛୁଁ। ହାତ୍ ମାନେ ଲିପ୍ ମାନେ ନୀଲି ନୀଲି ହେଇଯାଇଛେ। ସବକର୍ ଟା ମାନେ ଖେଲେ ନୀଲି ନା।